ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆପଣମାନେ ବି ଭଲ୍। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ରେ ଥିବେ। ତ ଇହାଦେ ଦେଖୁନ୍, ଇଭିନିଂ ଟାଇମ୍ରେ ଭିଡିଓ ଆଏ। 5 ବାଜିଗଲା, ଡ୍ୟୁଟି ବାଲା ଆସିଗଲେ। ଆମର୍ ନନୀ ତାର୍ ବଡ଼ ବାପାର ଗାଡ଼ି ଥି, ତାଙ୍କର୍ ବଡ଼ ବାପା ମାନେ ଆସିଲେ ପରେ ତାଙ୍କର୍ ଗାଡ଼ି ଥି କେନ୍ତା ପାର୍ ହେଲେ ଆପଣମାନେ ତ ଦେଖି ପାରୁଥିବେ। ତାପରେ କାଁ ଇନେ କିନି ନନୀ ଇହାଦେ ଉଡଉଛେ, ସେ ଫୁକଲେ ଯେନ୍ତା ସେ ବୁଟ ବାହାରସି ଗୋଲ୍ ଗୋଲ୍ ନି କାଁ ହେଟା। ସେ ବଜାର୍ ଗଲେ କିନି ସେ ହେନ୍ତା ନ ଚିଜ୍ ଖାଲି ଖୁଜ୍ସି। ତାକେ ନା ଯେନ୍ହି ଦି ନେଇକିରି ଯିବ ୟା ତାକେ ଛାଡ଼ିକିରି ବି ଯିବ ହେଲେ ସେ ଫୁକୁ ବାଲା ଆନିଦେବ କହେସି। ସେ ଜାନିଛେ, ଦିନେ ବଜାର୍ ସୀମା ସାଙ୍ଗେ ଯାଇଥିଲା ଯେ କେନେ ବସାସି ହେଟା ବି ଜାନିଛେ। ଦିନେ ଆମେ ରାଉରକେଲା ଗନୁ କୁନୁଆ ଘର୍ ପ୍ରତିଷ୍ଠା ବାଲା, ସେ ଭିଡିଓ ତ ଆପଣମାନେ ଦେଖିଛନ୍, ହେବେଲେ ଗନୁ କିନି, ହେଲେ କହୁଛେ, ବସ୍ ଷ୍ଟାଣ୍ଡ ବାଟୁ ଗନୁ ବେଲେ କହୁଛେ ଯେ ଇନେ ଫୁକୁ ବାଲା ଥିସି ମା, ଘିନି ଦେବୁ କହୁଛେ। ଏ ବାପରେ, ତାର୍ ୟାଦ୍ ବି ଅଛେ ଏନ୍ତା କହୁଛୁ। ଫେର୍ ଫେରବାର୍ ବେଲେ ହେଇ ଜାଗାକେ ନେଲା। ହେ ଜାଗାକେ ନେଲା। ହେଦିନ ଠିକ୍ ଶୁକ୍ରବାର୍ ନ ଥିସି କି ସୋମବାର୍ ଥିସି, ହେନ୍ତା ବଜାର୍ ଦିନଟା ଥିଲା। ଆଉ ହେଇ ଜାଗାକେ ନେଲା ଆଉ ଘିନି କାଜେ କରାଲା। ବିଶ୍ୱାସ୍ ନି କରବେ, 10ଟାରୁ ବେଶୀ ଏନ୍ତା ବାଲା ଅଛେ ତାର୍ ପାଖେ। ତ ଏନେ ନିନିର୍ ବାପା ଆଉ ସେମାନେ ସନ୍ଧ୍ୟା ଦଉଛନ୍। ନିନି କହେଲା, ମୁଇଁ ବି ଦେବି। ଏଟା ଗ୍ୟାସ୍ ବାଲା ଆଇଛେ, ଗ୍ୟାସ୍ ଭରୁଛନ୍। ତାପରେ ଇନେକା ଦେଖୁନ୍, ଚାଉମିନଟାକେ ଆନିଥିଲେ, ଏଟାକେ ଗରମ୍ କରି ଦଉଛେ ଅଣ୍ଡା ବାଲା। ନନୀ ଖାଇବି ଖାଇବି ହେଲା ବେଲେ ମା ଆଉ ନନୀ ଖାଲି ଖାଇଲେ, ଆଉ ଏଟା ଗରମ୍ କରି ଦଉଛେ। ତେଲ୍ ଟିକେ, ପିଆଜ୍ ଟିକେ ଡାଲି ଆଉ ଗରମ୍ କରି ଦଉଛେ। ଆଉ ଥଣ୍ଡା ଥଣ୍ଡା ଭଲ୍ ନାଇଁ ଲାଗ୍ସି କିନି ବେଲେ। ଆଉ ଆମର୍ ବଡ଼୍ ସେପଟେ ରାନ୍ଧୁଛନ୍ ପନସ୍ ତୁନ୍। କୁନୁଆ ଆଇଥିଲେ ତାଙ୍କର୍ ଆଡ଼େ, ତାଙ୍କର୍ କାକାମାନେ ଏନ୍ତା ନ ଦିନ କାମ୍ କରସନ୍ ବେଲେ ଢୁକିଥିଲେ, ହେଲେ ପନସ୍ ଧରିଥିଲେ ଦେଲେ। ଆଦେ ଦେଖୁନ୍, ସିଝା ସୁଝା କିନା ରଖିଦେଇଛନ୍। ଆଉ ଇନେ ମସଲା ବାଟି ବୁଟା କରି, ମସଲା ବାଟିଲେ ଆଉ ମସ୍ତ ଟେଷ୍ଟି ଲାଗ୍ସି। ଆଉ ବେଲେ ସେମାନେ ବାଟି ବୁଟା ଦେଲେ ଆଉ ଏଟା କଢ଼େଇରେ ବସେଇଛନ୍ କହୁନ୍, ମସଲାଟାକେ ଭାଜୁଛନ୍। ଆଉ ତ ଆପଣମାନକେ ମୁଇଁ ଏନେ ଅଣ୍ଡା ଦେଖଉଛେଁ। ତ ସେମାନେ ରାନ୍ଧଲେ ପନସ୍ ତୁନ୍, ଭଲ୍ ଲାଗଲା, ବହୁତ୍ ଭଲ୍ ଲାଗଲା। ମୁଇଁ ତ ନି ଖାଇସି ଏତେ, ଲେକିନ୍ ଖାଇଦେଲି। ଟିକେ ଥିସି ହେଲେ ଭଲ୍ ଲାଗ୍ସି, ଆଉ ବେଶୀ ଥିସି ହେଲେ, ଯେନ୍ହି ଚିଜ୍ଟା ବି ବେଶୀ ଥିସି କିନି ଭଲ୍ ନି ଲାଗ୍ସି ହେଁ। ଆଉ ଟିକେ ନ ଥିବା ହେଲେ ଭଲ୍ ଲାଗ୍ସି। ଏଟା ଗରମ୍ କରିଦେଲି, ଏଖେନ୍ ନନୀକେ ଆଉ ତାର୍ ବାଇକେ ନେଇଦେବି। ଫେର୍ ନା ଏଥର କଥା ଲାଗୁଛନ୍ ଯେ ବାଉଡ଼ି ଲେଖେ, ମତେ ତ ପାଗଲି ହେଲି। ଇନେ ଦେଖୁନ୍, ମସଲାଟା ହେଇଗଲା, ବାଦେ ଏଟା ପନସ୍ଟାକେ ଡାଲି ଦେଲେ, ଆଉ ଏଟା ଘାଣ୍ଟି ଦଉଛନ୍। କେତେ ଭଲ୍ ଦେଖା ଯାଉଛେ, ଆପଣମାନେ ତ ଦେଖି ପାରୁଥିବେ। ତ ଶାଗ୍ଟା ବି, ମାନେ ପନସ୍ ଶାଗ୍ଟା ବି କେତେ ଟେଷ୍ଟ ଲାଗିଥିବା, ଏଟା ବି ଜାନି ପାରୁଥିବେ। ଆଉ ଏଟା ଗୁଟା ଗୁଟା ଦେଇଦେଲେ ମଞ୍ଜିଟାକେ କାଟିଥିତେ ପରେ। ଆମେ ତ ଏତ୍କି ନି ଜାନୁ, ମୋର୍ ଶାଶ୍ କହୁଛନ୍ ପଛେ, ତାକେ କାଟିଥିତ ଗୋ, ଫାଲ୍ ଫାଲ୍ କରିଥିତ, ରାନ୍ଧିଥିତ ହେଲେ ସିନା କହୁଛନ୍। କାହ୍ଲି ପନସ୍ ତୁନ୍ ଭଲ୍ ଲାଗଲା, ଆମେ ଖାଇଲୁ ପିଇଲୁ, ତାପରେ ବର୍ଷା ଆସ୍ଲା ଯେନ୍ତା ଲାଗୁଛେ, ତ ମୁଇଁ କିଛି ଭିଡିଓ ବନେଇ ନି ପାରଲି। ଯଦି ଏ ଭିଡିଓକେ ଆପଣମାନେ ଦେଖୁନ୍, ଗଲା ଭିଡିଓରେ ତ ବହୁତ ଲୋକ୍ ଦେଖିଛନ୍, ଆଉ ସବସ୍କ୍ରାଇବ୍ ବି ବଢ଼ୁଛନ୍ ଧୀରେ ଧୀରେ। ବାକି ମୋର୍ ଭିଡିଓ ଦେଖୁଛନ୍ କି ନି ପତା ନାଇଁ ଯେ, ଯେତେ ସବସ୍କ୍ରାଇବ୍ କରିଛନ୍ ହେତ୍କି ନି ଦେଖବାର୍, ଭ୍ୟୁଜ୍ଟା ଟିକେ କମ୍ ରହୁଛେ। ତ ଧୀରେ ଧୀରେ ବଢ଼ବା, ଟ୍ରାଏ କରିବି। ଯଦି ଆପଣଙ୍କୁ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାକେ ନି ଭୁଲବେ। Thank you, bye bye.